ସବୁଦିନ ଲାଗି ଯାଉଛେ। ଭଗବାନ ତୋର ଆତ୍ମାକେ ଶାନ୍ତି ଦଉ। ଏତ୍କି ଦିନ ଥିଲା ତୋର ମୋର୍ ସଫର ଆମର୍ ଘରେ। ଭଲସେ ଲଗା। ଠିକ୍ ହେଇଯାଉ ତ। ଆଉ ଟିକେ ଲଗା। ଓହୋ, ପେନ୍ ହଉଛେ, ପେନ୍ ହଉଛେ, ତାକେ ପେନ୍ ହଉଛେ। ମାରିମି ତତେ ଆଇବୁ ବେଲେ। ଇନ ଟିକେ ଲଗା। ମାରିମି ତତେ। ଇନ କେନ ଗୁଟେ ହେଇଛେ ଫେର୍। ଚାପି ଦଉଛି ରେ। ଦେ, ଦେ। ଏଟା ଏଇଦିନ ତ ଫସଲା ଧରିକିରି ପଲେଇଛେ। ଦେ, ଦେ। ଦେଖ, ତାର ଜୁନେ କାଟିଛି ନାଇଁ, ହେ ଜାଗାରେ ଟିକେ ହଳଦିଆ ତେଲ ଦେ। କିଛି ନାଇଁ। ଲଗା। ଆଉ କେନ୍ ଆଡ଼େ ଚାବୁଛେ ଫେର୍? ରହ, ରହ, ରହ। ଏ ଯମ୍। ଆହା, ଜଲୁଛି କେଁ ସେ ବି, ଜଲୁଛି ପୁରା। ହଁ? ଦେଖ। ଲଗା, ତା ଗୋଡ଼େ ଲଗା। ଓହୋ, ଜଲି ଯାଉଛି କେଁ ସେ ପୁରା। ଦେଖ, ଦେଖ ରେ। ଯେନ୍ ଯେନ୍ ସାଇଡ଼୍ରେ ଚାବିଛେ, ହଲ୍ଦି ଆଉ ତେଲ୍ ଲଗା ହେଇଛେ। ଆଉ ଦେଖୁନ୍ କେନ୍ତା ହଉଛେ ଯେ। ଲଗେଇ ତ ଦେଇଛେଁ, ରାତି ଖଡ଼କ ରହୁ। ଯଦି ବେଶୀ ଭଲ୍ ନି ହେବା ବେଲେ କାଲି ହସ୍ପିଟାଲ୍ ନେଇକରି ଯିମି। Tomorrow, the next day. Hello, ହାଏ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସବେ? ଆଶା କରୁଛେଁ ଭଲସେ ଥିବ, ଯେ ଯେନ ଥିବ, ଯେନ୍ତା ଥିବ, ମା ସମଲେଇ ତାନୁ ବହୁତ ବହୁତ ଭଲସେ ଥିବ। ତ କାଲିର ଭିଡ଼ିଓ ସବେ ଦେଖିଥିବ, ରେବିଟ୍ ଅଚାନକ ମାନେ ବିଲେଇ ଆଗିରି ଖାଇ, ମାନେ ଟେକି ନେଲା ତାକେ। ବହୁତ ମୁସ୍କିଲେ ତାକେ ମୁଇଁ ଆନଲି ରେସ୍କ୍ୟୁ କରିକିନା। ବାକି ଦେଇଛେଁ, ହଲ୍ଦି ଆଉ ତେଲ ଲେପ୍ ଦେଇଛେଁ। ଖାନା ପିନା ତ ନାଇଁ କରବାର୍ ତେଲ୍। ତ ସେମ୍ ପ୍ରୋବ୍ଲେମ୍ ଜେରି ସାଙ୍ଗେ ବି ହେଇଥିଲା, ମୁଇଁ ନାଇଁ ଥିଲା ଟାଇମ୍ରେ। ତ ଯେନ୍ ମାନେ ବି ମୋର୍ ଚ୍ୟାନେଲ୍କେ ନୂଆ ନୂଆ ଆସିଛ, ଭିଡ଼ିଓକେ ଯେ ନୂଆ ଦେଖୁଛ, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନିଅ, ପାଖେ ଥିବା ବେଲ୍ ଆଇକନ୍କେ ଅଲ୍ରେ ପ୍ରେସ୍ କରିଦେବ, ତ ନୂଆ ନୂଆ ଭିଡ଼ିଓ ଅପଲୋଡ଼ ହେଲେ ଆପଣଙ୍କ ନୋଟିଫିକେସନ୍ ଯିବା। ତ ଅଚାନକ ଆସିକରି ନେଇଗଲା, ମୁଇଁ ଭାବି ନାଇଁ ଥାଇ ଏନ୍ତା ହେବା ବୋଲିକରି। ବାକି ଦେଖ, ଇନ ଚୁପଚାପ ଟମ୍ ଅଛେ। ଆଉ ଇ ଜାଗାରେ ପୁରା ବାଜିଛେ ଦେଖ ତାର୍, ମାନେ ଖାଇ ଦେଇଛେ, ହଲି ବି ନାଇଁ ପାରବା ଠିକ୍ ସେ। ସକାଲୁ ଖାଇବାର୍କେ ଦେଇଛେ, କାଲଠାନୁ ବି ଖାଇବାର୍କେ ଦେଇଛେ, ଗୋଟେ ଖାଇବାର୍ ନାଇଁ। ସର୍ଭାଇଭ୍ କରି ପାରବା କି ନାଇଁ, ଇଟା ତ ନାଇଁ ଜାନି। ବାକି ଭଗବାନ ଠାନେ ଏତ୍କି ଦୁଆ କରୁଛେଁ, ଲାଷ୍ଟ ଗୁଟେ ନ ଅଛେ, ଇଟାକେ ଭଗବାନ ବଚେଇ ନିଅ। ମୁଇଁ ନାଇଁ ଥିଲା ଟାଇମ୍ରେ ତାର୍ ପାର୍ଟନର୍କେ ବିଲେଇ ଖାଇନେଲା, ଇଟାକେ ବି ଯେନ୍ ବିଲେଇ ଜେରିକେ ଖାଇଥିଲା, ସେମ୍ ସେହି ବିଲେଇ ଆସିକରି ଟମ୍କେ ବି ନେଇଗଲା। କାଲି ମୁଇଁ ବସିଥିଲି, ମୋର୍ ପାଖୁ ନେଇଗଲା। ଏତ୍କି ରାଗ ଲାଗୁଥିଲା ଯେ ସେ ବିଲେଇକେ ମାରିଦେମି ବୋଇଲେ ଲାଗୁଥିଲା। ଲେକିନ୍ ସେ ବି ତ ଗୁଟେ ପଶୁ ଆଏ ନା, ସେ କାଣା ଜାନିଛେ, ତାର୍ କାମ୍ ଇଟା ଆଏ। ଫିର୍ ବି ଟିକେ ମନ୍କେ ମୁଇଁ ଶାନ୍ତି କଲି। ଆଉ ଛାଡ଼, ଯେନ୍ଟା ହେବାର୍ ଥିଲା ତ ହେଲା। ବାକି ଏଛେନ୍ ମେନ୍ କାମ୍ ହଉଛେ ଇଟାକେ ଭଲ୍ କରବାର୍। ଆଉ ଇଟାକେ ଯେନ୍ତା କଲେ ବି ଭଲ୍ କର୍ମି, ଚାଲି ବିଲକୁଲ୍ ନାଇଁ ପାରବାର୍। ଆଉ ଟୋଟାଲି ତାର୍ ଦେହେ ବାଲାନ୍ସ ବି ନାଇଁନ। ତ ହସ୍ପିଟାଲ୍ ଟିକେ ନେମି ବୋଲି ଭାବୁଛେଁ। ହସ୍ପିଟାଲ୍ ନେମି, ଡକ୍ଟର ଜାଣା କହେବେ, ଯେନ୍ ମେଡ଼ିସିନ୍ କହେବେ ଦେମା। ଆଉ ବଜିସ୍ ସେଟଅପ୍ରେ, ମିନି ସେଟଅପ୍ ଯେନ୍, ଦୁହି ମଠିଆରେ ଅଣ୍ଡା ଦେଇଛନ୍। ଆଉ ମୁଇଁ ଏଥିର୍ ଲାଗି ନାଇଁ ଦେଖାବାର୍, କାଏଁ ଯେ କି ନଜର୍ ଲାଗୁଛେ ଭାଇ, ନଜର୍ ଲାଗୁଛେ। ପାରା ଅଣ୍ଡା ବି ହେନ୍ତା ଦେଖିଥିଲି, ସବ୍ ଖତମ୍ ହେଇଗଲେ। ତ ମତେ ଯାହା ଲାଗୁଛେ, ଛୁଆ ବି ହେଚ୍ ହେଇ ସାରଲାନ। ତ ଯଦି ହେଇପାରବା ତ ମୁଇଁ ଚେକ୍ କରମି। ଆଉ ଲଭ୍ ବାର୍ଡ଼ ମାନେ କେନ୍ତା କାଣା କରୁଛନ୍ କିଛି ଜଣା ନା ପଡ଼ବା, ମୁଇଁ ଟୋଟାଲି କିଛି ଚେକ୍ ନା କରବାର୍। ଏମାନଙ୍କର ବି ଛୁଆ ଛୁଇ ବାହାରି ସାରୁନ୍, ତାରପରେ ବତଉଛେଁ। ତ ଚାଲ, ଛତ ଉପରକେ ଯିମା। ତ ଆଜି ମତେ ଯିବାର ଅଛେ ଅତାବିରା, ଟିକେ କାମ୍ ଅଛେ। ମୋର୍ ଭଞ୍ଜାର ସାର୍ଟିଫିକେଟ୍ ଟିକେ ବନାବାର ଅଛେ, ଭଞ୍ଜା ଛୁଆର। ତ ଆଜି ସେଟଅପ୍ ପାରା ଖୁଲି ନା ହୁଏ। ତ ଏମାନଙ୍କୁ ଇ ଛୁଆମାନେ ତ ଖାଇ ଜାନଲେ ନା, ବାକି ନୂଆ ଛୁଆ ଯେନ୍ ଆଇଛେ, ସେ ଟିକେ ନାଇଁ ଖାଇ ଜାନବାର୍ ତାଲ୍। ତ ତାର୍ ଲାଗି ବି ବ୍ୟବସ୍ଥା କରିଦେଇକରି ଯିମି, ଯେନ୍ତା ସେ ଭୁକେ ନାଇଁ ରୁହେ। ଆଉ ବାକି ଖରା ବି ଆସି ସାରଲାନ। ଏରେ ବାପରେ, ଟିକେ ଆଡ଼େ ସାଡ଼େ ହେଲେ ସିଧା ତଲେ ପଡ଼ମି ମୁଇଁ। କାଲି ଇନୁ ହିଁ ଆସିକରି ନେଇଗଲା। ଆଉ ଯେନ୍ ସାମ୍ନା ଘର ଦେଖୁଛ, ଏମାନେ ରଖିଛନ୍ ସେ ବିଲେଇକି। ତ ଖୁଲମା ପହଲା। ଓହୋ, ଖରା ବି ଆସୁଛେ ମସ୍ତ। ଏବେ ତ ଖରା ମାସ ଆସଲାନ, ହେନ୍ତା କିଛି ଯିବାର ଅସୁବିଧା ନାଇଁନ। ଖୋଲ୍ ଯା ସିମ୍ ସିମ୍। ହାତ, ଜଲଦି ଖୋଲ। ଏ ହେ। ସବୁ ଆନଲି, ବାକି ଚାବି ଆନି ନା ପାରଲି। ଚାବିଟା ରହିଗଲା। ଚାଲ, ଚାବି ଆନମା ତଲୁ। ଚାବି ଧରିକରି ଆସଲି। ଆଉ ଏମାନକୁ ଆଜି ବାହାରକେ ନାଇଁ ଛଡ଼ା ହୁଏ, ମୋର୍ କାମ୍ ଟିକେ ଅଛେ, ତ ଯିବାକେ ପଡ଼ବା ମତେ। ଏମାନଙ୍କୁ ଖାଇବାର୍କେ ଦେଇ ଦଉଛେଁ। ଆଉ ଇ ଛୁଆମାନଙ୍କୁ ବି ଛାଡ଼ିଦେମି ଭିତରେ, ଖାଉଥିବେ ଏମାନଙ୍କର ସାଙ୍ଗେ। ଆସିଲେ ଫେର୍ ଏମାନଙ୍କୁ ଖୁଆମା, କାହିଁକି ଟାଇମ୍ ହେଇଗଲାନ, ଯିବାକେ ପଡ଼ବା ଜଲ୍ଦି। ଫାର୍ଷ୍ଟ ଟାଇମ୍ ଇଟା ମୁଇଁ ଏମାନଙ୍କୁ ସେଟଅପ୍ରେ ଛାଡୁଛେଁ। ଆ, ଆ, ଜଲ୍ଦି ଆ। ଚାବି ଚୁବା ଦେଲେ ମାନେ ଅସୁବିଧା ହେଇଯିବା, ସଭେ ଚାବି ଦେବେ ମାନେ ଲେଖେନ୍ ଲାଗୁଛେ। ଯା, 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 ଭିତରକେ ଯା। ଇ ଛୁଆକେ, ଇତାକେ ନାଇଁ ଛାଡୁଙ୍ଗା, ଇ ଦୁହେ ଖାଇ ଜାନଲେନ। ତ ଥ ଭିତରେ ଆଜି ତମେ ଦୁଇଟା, ହାଁ? ଏ ନାଇଁ ଚାବରି ଦୁହେ କୁକି, ହେଲା? ତ ଇତାକେ ମୁଇଁ ତଲେ ଯାଉଛେ, ଟିକେ ହ୍ୟାଣ୍ଡ ଫିଡ଼ିଂ କରିନେମି। ଆଉ ତାରପରେ ମୁଇଁ ବାହାରିମି ନା, ଠିକ୍ ହେବା। ତ ଏ ଦୁଇଟା ଖାଇ ଜାନଲେନ, ଏ ଦୁଇଟା ଖାଇବେ ଭିତରେ, ବେଶୀ ନାଇଁ, ମୁଇଁ ଆସବାର୍ ତକ୍ ଥ ଖାଲି ଇନ, ହେଲା? ବନ୍ଦ କରିନେମା। ଚାଲ୍, ଆଉ ଇଟା ବଜିସ୍ ମାନଙ୍କର୍ ଲାଗି ସିଝା ହଉଛେ, ଖାଇବାକେ ଦେମା ବଜିସ୍ ମାନକେ ଇଟା। ପହେଲା ତ ଲବାଡ଼ ମାନଙ୍କୁ ଦେଇଦେମା। ତାରପରେ ବଜିସ୍ ମାନଙ୍କୁ। ଗେଟ୍ ଖୁଲ ଯା। ଦେଖ, ତାର ଗେଟ୍ଟା ଖୁଲବାଟା ମୁସ୍କିଲ୍ ହେ। ଖୁଲ ଯା ରେ ସିମ୍ ସିମ୍, ଖୁଲିଗଲା। ଚଲ, ଚଲ, ଚଲ। ଆସ, ଆସ, ଖାଇଦିଅ, ଖାଇଦିଅ। ପାନି ବି ଟିକେ ଚେଞ୍ଜ କରବାର ଅଛେ ଏଟା। ଇ ଦୁହିଟା ତ ଖାଇବାର୍ ଲାଗି ପଲେଇ ଆଇଲେନ। ବାକି ବଜିସ୍ ମାନେ ନାଇଁ ବାତାଲ, ପାନିଟା ରଖିଦେସି। ଏମାନେ ଆସିକରି ଖାଇବେ ଯେ। ଚଲ, ଚଲ, ଖ, ଜଲଦି ଆସିକରି ଖ। ଏମାନେ ଖାଇବାର୍ ବି ଷ୍ଟାର୍ଟ କରିଦେଲେନ। ବାକି ଏମାନେ କେନ୍ତା ନାଇଁ ଖାଇବାର୍ କା? ଜଲଦି ଖ। ଟାଇମ୍ ହେଇଗଲାନ, ମତେ ବାହାରବାକେ ବି ପଡ଼ବା। ଆଉ ପହେଲା ଏ ଛୁଆକେ ଖୋଇନେସି, ତାପରେ ବାହାରିମି। 6 hours later. ଆଉ ଆସିକରି ଦେଖଲା ବେଲକେ ଟମ୍ ଆଉ ଇ ଦୁନିଆରେ ନାଇଁନ। ସବୁଦିନ ଲାଗି ଭଗବାନ ତାକେ ନେଇଗଲେ। ପୁରା ଜାଣା ବି ଖାଇଥିଲା ସବୁ ଝାଡ଼ାଝୁଡ଼ି କରି କରି ଚାଲିଗଲା ସବୁଦିନ ଲାଗି ସେ। ବହୁତ ଖରାପ ଲାଗୁଛେ, ମାନେ ମତେ ଏନ୍ତା ଲାଗୁଛେ ମୁଇଁ ଆଉ ପେଟ୍ ନାଇଁ ରଖେ ଲେଖେନ୍ ଲାଗୁଛେ। ଇ ଜିନିଷ୍ ମାନେ କାଏଁ ଯେ ମୋର୍ ସାଙ୍ଗେ ହେସି? ଏତେ ମାନେ ଭାବିକିରି ଆଇଥିଲି, ଆସଲେ ପହେଲେ ତାକେ ହସ୍ପିଟାଲ ନେମି। ସକାଲୁ ଠିକ୍ ଠାକ୍ ଥିଲା। ଆଉ ଚାଲିଗଲା ସବୁଦିନ ଲାଗି। ଜେରି ତ ଗଲା, ଟମ୍ ବି ଚାଲିଗଲା। ଗୁଟେ କାରଣ ଲାଗି ଦୁଇଟା ମଲେ। ତାକେ ବି ବିଲେଇ ମାରଲା, ଏତାକେ ବି ବିଲେଇ ମାରଲା। ତାକେ ତ କିଛି କହି ନା ପାରେ, ସେ ବି ପଶୁଟା। ଏ ଟମ୍, ଡାକିଦେଲେ ପଲେଇ ଆଉଥିବ ରେ ବୁଆ। ଧରସି ତାକେ ନେଇକରି ତୁପି ଦେମା ତାକେ। ଟମ୍ ସବୁଦିନ ଲାଗି ଗଲା। ଯେ ସବୁ ଝାଡ଼ା କରିନେଇ ସଫା କର୍ମା ସବୁ। ବାକି ସବୁଦିନ ମୁଇଁ ଛାତ ଉପରକେ ନଉଥିଲି, ଯେତେବେଲେ ଯେନ୍ ଦିନ ଆଇଲି ମୁଇଁ ସେଦିନ ବି ନେଇଥିଲି। ଆଉ ମୁଇଁ ନାଇଁ ଜାନିଥାଇ ଆସିକରି ଅଚାନକ ବିଲେଇ ନେଇଯାଅ ବୋଲି। ସେ ଆକ୍ଚୁଆଲି ଚାନ୍ସ ଖୋଜୁଥିଲା, କାହିଁକି ଆଗରୁ ଗୁଟେ ଖାଇଥିଲା, ସେଥିର୍ ଲାଗି। ମୁଇଁ ଠିକ୍ ସେ ଯେନ୍ ଛୁଆକେ କାଲି ଆନିଥିଲି, ସେ ଛୁଆକେ ଠିକ୍ ଖୋଉଥିଲି, ଆଉ ପଛଆଡ଼ୁ ଆସିକରି ନେଇଗଲା। ଚଲ, ଦୁଇଟା ରେବିଟ୍ ଆନିଥିଲି, ଦୁହି ରେବିଟ୍ ଖତମ୍। ହେନ କେନ ତୁପି ଦେ। ଇନ କେନ ଗାଁଟେ ଦେଖ, କୁଡ଼। ହେନ କୁଡ଼। ହଁ, ଗାତ କୁଡ଼। ଘରୁ ଆମେ ଆସିଛୁଁ ନଦୀକେ। ଇଟା ହଉଛେ ଆମର୍ ଘରର୍ ବେକ୍ ସାଇଡ଼୍ରେ ନଦୀ ଅଛେ। ଆଉ ଇନ ଭଲସେ ଗାତ କୁଡ଼, ହେଁ। କେଭେ ନାଇଁ ଭାବିଥାଇ ଏନ୍ତା ବି ଦିନ ଗୁଟେ ଆଏବା ବୋଲି। କେତେ ମୁସ୍କିଲରେ ମୁଇଁ ରେବିଟ୍ ଆନିଥିଲି, ବଟ୍ ଯେନ୍ ହାତେ ଧରିକରି ଆଇଥିଲି, ଆଜି ସେ ହାତେ ହିଁ ଗାତ୍ କୁଡ଼ୁଛେଁ ତାକେ ତୁପବାର୍ ଲାଗି। ସବୁଦିନ ଲାଗି ଯାଉ ଜ୍ୟୋତି, ଭଗବାନ ତୋର ଆତ୍ମାକେ ଶାନ୍ତି ଦଉନ୍। ଏତ୍କି ଦିନ ଥିଲା ତୋର ମୋର୍ ସଫର ଆମର୍ ଘରେ। A few moments later. ହାଏ। ଉଫ୍। ଇରେ, ଇମାନେ ତ ବିଲକୁଲ କିଛି ନାଇଁ ଖାଇ। ସୁରଷ ତ ଖାଇବାର୍ ନାଇଁ। ଆମର୍ ପାଖେ ଦାନା ବି ଆଉ ନାଇଁନ, ହେଥିଲାଗି ଖାଲି ସୁରଷ ଦିଆ ହେଇଥିଲା। ଆଉ ଟମ୍କେ ତ ତୁପି ଦେଇକରି ଆଇଲିନ। ଆଉ ନୂଆ ସିରାଜ ଦୁହି ଛୁଆକେ ଇନ ଛାଡ଼ି ଦେଇକରି ଯାଇଥିଲି। ବାହାର, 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 ବାହାର। ସୁରଷ ବିଲକୁଲ ନାଇଁ ଖାଏଗା। ବାହାର, ଆସ, ଆସ। ଆସ, ଆସ। ସୁରଷ ବିଲକୁଲ ନାଇଁ ଖାଇ। ଖାଇବାର୍ ଲାଗି ସୁରଷ ଦେଇଥିଲି ଭାଇ, ବିଲକୁଲ ନାଇଁ ଖାଇ। ବଲେ ମାନେ ସକାଲୁ ପୁରା ଭୁକେ ଅଛନ୍। ବଲେ ଇନୁ ସୁରଷ ପକେଇ ଦଉଛେଁ। ମନ୍ ଲାଗଲେ ଖାଇବେ, ନାହେଲେ ଆଉ କାଁ କର୍ମା? ଖ, ସବୁ ଖ। କାଲ୍ଠାନୁ ତ ମୋର୍ ଦିନ ହେନ୍ତେ ହିଁ ଖରାପ ଚାଲିଛେ। ଆଜି ଲସ୍। ଖ, ଖ, ଯ ଖ। ଇ ଛୁଆକେ ଛାଡ଼ି ଦଉଛେଁ ନ। ଯା, ତମର୍ ସାଙ୍ଗେ ମିଶିକରି ଖାଇବୁ ଯା। ମନ୍ ବି ବିଲକୁଲ ଭଲ୍ ନିନ। ହା, ହା, ହା। ପୁରା ଡାକିଦେଲେ ଉଡ଼ିକରି ପଲେଇ ଆଉଛେ। ଇରେ ମାନେ କିଛି ନାଇଁ ଖାଇରେ ସକାଲୁ। ମୁଇଁ ଭିତରେ ଖାଇବେ କାଁ ବୋଲି ଜାନେ। ଓହୋ। ଚା, ଚା, ଚା। ଆଜି ତ ଦିନଟା ହିଁ ଖରାପ ହେ। ଯା ଇନ ଖା, ଇନ ଖା, ଇନ ଖା, ଇନ ଖା, ଯା। ଯା ଇନ ଖାଇବୁ ଯା। ଯା ଇନ ଖା, ଖା, ଯା ଖା। ତାକେ ଯେତେ ଇନ ଛାଡ଼ଲେ ହିଁ ମର୍ଣ୍ଣିଂ ପଲେଇ ଆଉଛେ ଦେଖ। ଯା ଇନ ଖାଇବୁ ଯା। ଇ ତାକେ ଖୁଆବାକେ ପଡ଼ବା। ଲାଲ ତିଆସି ଧରିଛେ ହାତେ, ଇନ ଅଛେ ମୋର୍ ପାଖେ। ଆ ତାକେ ଡାକମି ଦେଖ। ଆ, ଆ, ଆ। ଓ ମାଇ ଗଡ୍। ପୁରା, ପୁରା, ପୁରା କଥା ମାନଲାନ ଇ। ଏନ୍ତା ତ ଖୁସ୍ ଲାଗ୍ସି ହେନ୍ ଟେମ୍ କରବାର୍ ଲାଗି। ବାକି ସକାଲୁ କିଛି ନାଇଁ ଖାଇ। କିଛି ତ ନାଇଁ ଖାଇ। ଏଖେନ୍ ଇନ ପକେଇ ଦେଇଛେଁ ବୋଲେ ସବୁ ଖାଉଛନ୍। ଇ ଛୁଆକେ ବି ଖୁଆବାର୍କେ ପଡ଼ବା। ଆକର, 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 ଆକର। ବାପରେ ବାପ, ବହୁତ ଜୋର ଭୁକେ ଅଛେ ଇଏ ପୁରା। ତାର୍ ସାଙ୍ଗେ ଆଉ ଗୁଟେ ବି ଏଡ୍ ହେଇଗଲା। ଇଟାକେ ବି ଖୁଆଇବାକୁ ପଡ଼ବା। ଖା, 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 ଆକର। ଇ ଟିକେ ଜଲ୍ଦି ଆ ନାଇଁ କରେ। ଆକର, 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 ଆକର। ଆଉ ସିରାଜର ପାଟିଟା କିନି ଟିକେ ବଡ଼ ଅଛି ଯେନ୍ତା ହେଲେ ବି। ଚାରିଟା ପାଞ୍ଚଟା ତିଆସି ଦେଇଦେଲେ ବି ଆରାମସେ ଖାଇ ନଉଛେ। ଆଡ଼େ ମୁହଁ କର, ଆଡ଼େ ମୁହଁ କର। ଆ, ଆ, ଆ। ଇନି ଛୁଆ ଦେଖ, ଇ ତ କାଲି ଆସିଛେ, ବାକି ମାନେ ଛୁଆ ବେଲୁ ମୋର୍ ସାଙ୍ଗେ ଅଛନ୍। ବାକି ତିଆସି ଖାଇ ନାଇଁ ଯାଏ, ଏଟା କମ୍। ତାର୍ ପାଟିଟା ଆକ୍ଚୁଆଲି ଛୋଟ୍ଟା ଏ। ଯେନ୍ ଏଇଟା ଯେନ୍ ବ୍ଲାକ୍ ଛୁଆଟା କିନି, ତାର୍ ପାଟିଟା ପୁରା ଛୋଟ୍ ଏ। ଇମାନେ ତ ତାକେ ଟେଲେ ଟୁଲା ਕੇ ଦଉଛନ୍ ରେ ବୁଆ। ଏତରେ ଖ, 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 ଖା। ବାକି ଇ ନୂଆ ଛୁଆଟା କିନି, ଇ ଲାଲ ତିଆସି ଖାଇ ନାଇଁ ପାରବାର୍, ତାର୍ ପାଟି ଛୋଟ୍ ଲାଗି। ରୋ ରେ, କାହିଁ ହଉଛ ଦୁଇଟା? ଖ, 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 ଖ। ଆ, ଆ, ଆ। ଖ, ଖ, ଖ। ଆ, ଆ, ଆ। ଖ, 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 ଆରାମସେ ଖ। ଆ, ଆ, ଆ। ଇ ସାମନାରେ ଯେନ୍ ହ୍ୱାଇଟ୍ ମେଲ୍ ଫିମେଲ୍ ଦୁଇଟା ଅଛନ୍ ନା, କେନ୍ଟା ମେଲ୍ କେନ୍ଟା ଫିମେଲ୍ ଯଦି ଯିଏ କହିଦେଲା ସଠିକ୍, ତାକେ ପାରା ଦୁଇଟା ସିଓର ଗିଫ୍ଟ କରମି, ସିଓର, ସିଓର। ଭାଇ, କମେଣ୍ଟରେ ବତ, ଇ ଦୁହି ଭିତରୁ ମେଲ୍ ଫିମେଲ୍ କେନ୍ଟା? ସ୍ମେଲ୍ ଆସିକରି ଦେଖ କେନ୍ତା ଛୁଆ ମାନକୁ ଖୋଉଛେ। ଯେତେ ସବୁ ଖାଇଥିଲା, ସବୁ ତାର୍ ଛୁଆ ମାନଙ୍କର୍ ଲାଗି ଖାଇଥିଲା। ଆନିକରି ସବୁ ତାର୍ ଛୁଆ ମାନକୁ ଖୋଇ ଦଉଛେ। ବହୁତ ସାରା ମୁଢ଼ି ଇନ ପଡ଼ିଥିଲା, ବାକି ସବୁ ଖାଇଦେଲେ ଏମାନେ। ଖାଇକରି ଯିବେ, ଫେର୍ ଛୁଆମାନକୁ ଖୁଆବେ। ଆଉ ଦୁହି ଭିତରୁ ମେଲ୍ ଫିମେଲ୍ କେନ୍ଟା ଟିକେ କୁହ ତ, କମେଣ୍ଟ କର। ଯିଏ ଠିକ୍ କମେଣ୍ଟ କଲା, ତାକେ ଗୁଟେ ପେୟାର ପାରା ମୋର୍ ଆଡ଼ୁ ଫ୍ରି। ଆଉ ଆଶା କରୁଛେଁ ଆଜିର୍ ବ୍ଲଗ୍ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ତ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରିବା ଭୁଲବେ ନାଇଁ। ଦେଖା ହମା କାଲି ସକାଳୁ ଠିକ୍ ସକାଳର 7:30 ବଜେ। ତବ ତକ୍ କେ ଲିଏ ଟାଟା, ବାଏ ବାଏ, ଜୟ ମା ସମଲେଇ। ଆଉ ଦେଖଲ, ଟମ୍ ଆଣ୍ଡ ଜେରି ସବୁଦିନ ଲାଗି ଛାଡ଼ିକରି ଦୁନିଆ ଚାଲିକରି ପଲାଲେ। ପହଲା ତ ଜେରି ଗଲା, ତାପରେ ଟମ୍ ଗଲା। ଆଉ ଏମାନଙ୍କର୍ ଲାଗି ତ ଜାଗା ଅଛେ ରହେବାର୍ ଲାଗି, ବାକି ତାଙ୍କର୍ ଲାଗି ଜାଗା ନାଇଁ ଥିଲା। ଇନୁ ଆଗକେ ଯଦି କିଛି ବି ପେଟ୍ ଆନଲି, ପ୍ରପର୍ ଘର୍ ବନାମି, ତାରପରେ ଯାଇକରି ଆନମି, ନାହେଲେ ନାଇଁ ଆନେ, ଖାଲି ପାରାମାନେ ଥିବେ ଇନ। ଆଉ ବହୁତ ଜଲ୍ଦି ଘର୍ ବନାମା, ଘର୍ ବନେଇ ସାରଲା ପରେ ଗୁଟ୍ ଗୁଟ୍ କରି ସବୁ ପେଟ୍ ଆନମା। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିଥ, ଆଗକେ ନୂଆ ନୂଆ ଜିନିଷ୍ ଦେଖବାର୍ ଲାଗି ମିଲବା, ବୁଝଲ? ଆଉ ହଁ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ଭୁଲବ ନାଇଁ। ଆଉ ଯଦି ଆଜିର୍ ଭ୍ଲଗ୍ଟା ଭଲ୍ ଲାଗଲା ବେଲେ ସେୟାର କରିଦେବ।